ହ୍ୟାଲୋ। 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 ହଁ, ହ୍ୟାଲୋ। ହଁ। ଇଟା ସେ ସମ୍ବଲପୁରୀ ମାଟିର କଳାକାର। ହଁ। ବୋଇଲେ ଶୁଣୁନ୍ ତ, ମୁଇଁ ଦୀପାଞ୍ଜଳି କହୁଛେଁ। ହ୍ୟାଲୋ। ହଁ, ମୁଇଁ ଦୀପାଞ୍ଜଳି କହୁଛେଁ। ହ୍ୟାଲୋ। ହଁ, ହ୍ୟାଲୋ। ହଁ। ହଁ। କାଣା ବ୍ୟସ୍ତ ଅଛନ୍ କି ଖାଲି ଅଛନ୍? କହ, କହ, କହ। ବୋଇଲେ ଶୁଣୁନ୍, ଏତେ ଦିନ ତକ୍ ତ ହେଲାନ, ମୁଇଁ କେବେ ଫୋନ୍ କରିଥିଲି କେଁ ଆପଣଙ୍କୁ? ନାଇଁ କରିନି? ହଁ। ଏତେ ବେଇଜ୍ଜତ ବି କରିଛନ୍, କେବେ କହିଥିଲି କଲମି? କାଁ ହେଲେ କଲ ସେ? କିଛି କାରଣ ଥିବା ବୋଲି ତ କଲ୍ କରୁଛେଁ ନା ମୁଇଁ। ହଁ, କହ। ଆପଣ ଗୁଟେ ୟୁଟ୍ୟୁବର ବି ଆଁ ଆରୁ ଚ୍ୟାନେଲ ବାଲା, ସବୁ କିଛି ଆଁ। ଆମର୍ ସାଂସ୍କୃତିକ ଭାବରେ ସବୁ କିଛି ଆପଣ ମାନେ ଛାଡୁଛନ୍, ଦେଖୁଛନ୍। ତ ଇସନକର୍ ମଜବୁରି କି କେ କାଣା ଯେ ତାର୍ ଆଗକେ ପଛକେ ସବୁ ବିଚାର କରସୁଁ। ନାଇଁ, ଆପଣ ରେକର୍ଡିଂ କରୁନ୍, ତାରଟା ତ ସବୁବେଳେ ରେକର୍ଡିଂ କରିକରି ଛଡା ଯାଉଛେ, ତମରଟା ମୁଇଁ ଦେଖୁଛେଁ। ରେକର୍ଡିଂ କରୁନ୍, ଛାଡୁନ୍। ତୁମେ କାଁ କରି ଏତେ ଇନକ୍ୱାରି କରୁଛ? ତୁମେ କାଁ କରି ଏତେ ଇନକ୍ୱାରି କରୁଛ? ଇନକ୍ୱାରି କେନ୍ ନାଇଁ କରମୁ ଆଜ୍ଞା? କେଁ ହେଲା ଯେ? ତୁମକୁ ତ ସେମାନେ ଆଁଚ୍ ଛୁଇଁ ନେଲେ ନା, ତୁମେ କିଏ? କେଁ ହେଲେ ବଦନାମ କରିକରି? ତୁମେ ଭଲ୍ କାମ କଲ ଏଇଟା? ଭଲ୍ କାମ ନାଇଁ କରିମି, ଭୁଲ୍। ସୋଇ ଲୋକ ସାଙ୍ଗେ କଥା ନାଇଁ ହେବାର ଏଇଟା, କାର ସାଙ୍ଗେ କଥା ହଉ ଜାନି ପାରୁଛ କି ନି? ଯେନ୍ଟା ଭୁଲ୍ ହେଇଛେ ସେଟା କୁହାଯିବା ବାଧ୍ୟ। ତୁମକୁ ଲାଜ୍ ସରମ ନାଇଁ ଲାଗବାର କାଁ ବୋଲିକରି ଫୋନ କରୁଛ ଯେ କିଏ ଜାନେ? ତୁମେ ଏଡ଼େ ବଡ଼ ଟୁକେଲ ଯୋଡ଼େ ଛାଡିକରି ଉଦଲିଆ ପଲାବ ଯେ ତୁମକୁ କିଏ ଭଲ୍ ବଲବା? ହଁ, ଯୋଡ଼େ ଛୁଆ ଛାଡିକରି ଆଇଛେ ସେଟା ମୋର୍ ଭୁଲ୍ ହେ। ହଁ। ମୁଇଁ କାଣା ସ୍ୱୀକାର ନାଇଁ କରବାର୍ କେଁ? ଆର୍ କାଣା ଫେର୍ ଭଲ୍ ଆସେ ନା? ତମର ପରିସ୍ଥିତି କେନ୍ତା ଥିଲା, ସାଙ୍ଘାତିକ ଥିଲା, କେନ୍ତା ଥିଲା, ସେଟା ବିଚାର କରସନ୍, ତାପରେ କରସନ୍। କାଁ ପରିସ୍ଥିତି ସେଟା ଥିଲା? ତୁମେ ଡିଭୋର୍ସ ଦେଇଥିତ। ତୁମେ ଏତେ ବରଷ ତକ୍ ମୁଇଁ ଏତ୍କି ନରକ ଗଦାନ ଘାଣ୍ଟି ହଉଥିଲି ମୁଇଁ। ତୁମେ କେଡ଼େ ସୁନ୍ଦର ଡିଭୋର୍ସ ଦେଇ ନେଇଥିତ। ତୁମେ ଆରାମ ସେ କେତେ ଟଙ୍କା କମଉଥିଲ, ବୁଝି ପାରୁଛ ତ, ଇହାଦେ କେତେ ଟଙ୍କା ଉଲେନ ପାଉଛନ୍ ଯେ? ଡିଭୋର୍ସ ବାବଦରେ ବି ମୁଇଁ ଭାବିଥିଲି ନ ମୁଇଁ। ହଁ। ମୋର୍ ମା ଘରକେ ଯାଇ ଯାଇ ମୁଇଁ ଫିରି ଇଟା ଥରେ ଦି ଥର ନୁହେଁ ସେ, ମୋର୍ ମା ଘରକେ ମୁଇଁ ଅନେକ ଥର ଯାଇକରି ରହିଛେଁ। ଯେ ଇଟା ଠିକ୍ ଜିନିଷ ହେଲା କେଁ? ତୁମେ ଯେନ୍ ଭିଡିଓଟେ କରିଥିଲ ଯେ, ନାଇଁ, ମୁଇଁ ମୋର୍ ଖୁସିରେ ନାଇଁ ରହି ପାରୁଥାଇ ଯେ, ମୁଇଁ ତାର୍ ମାନେ ଇଟା ପଲେଇ ଆଇଲି, ମୋର୍ ଛୁଆ ମାନଙ୍କୁ ଦେଖିଲି ବୋଲି, ଇଟା ଛୁଆ ମାନଙ୍କୁ ଦେଖିଲ? ଶୁନୁନ୍ ନ, ଶୁନୁନ୍। ହଁ। ଯେନ୍ ଭିଡିଓ ବନାବାର କାରଣ ବେଲେ କି ନି, ମତେ ଥାନା ବାଲେ ସମସ୍ତେ କହିଲେ। ଶୁନ, ଶୁନ, ତୁମେ ନାଇଁ ଜାନବାର ତାହେଲେ ମୋର୍ ପରିସ୍ଥିତିଟା ତୁମେ। କହ। ତୁମେ ଝନକନ୍ ନ ଖାଲି ଶୁନୁଛ ଆର୍ ମୋର୍ ଗୁହାରିଟା ନାଇଁ ଶୁନି ପାରବାର। ହଁ, କହ। ମୁଇଁ ସବୁ ଖାଲି ମୁଇଁ ମୋର୍ ମନ୍ ଭିତରେ ରଖି ନଉଛେ ସବୁ ଜିନିଷଟା। ବେଲେ ଇ ଯେନ୍ ଆମର୍ ଯେନ୍ ଭିଡିଓ ଛାଡ଼ବାରଟା ବି ହେଟା ଆମର୍ ପୁଲିସ ଥାନା ବାଲେ କହିଲେ, ତୁମେ ନିଖୋଜ ଅଛ ବୋଲି କହୁଛନ୍ ସମସ୍ତେ, ତ ତୁମେ କେନ ଅଛ, କେନ କାଣା ଅଛ ଯେ କିଛି ପ୍ରମାଣଟା ଦିଅ ଯେ ଆମେ ତମକୁ କିଛି ନାଇଁ କରିବାର, ଜାନମୁ ଆମର ତୁମର ମତଲବଟା ବୋଇଲେ ସେମାନେ ଯେ ଆମକୁ ସେଟା ବାଧ୍ୟ ଭିଡିଓ ଛାଡ଼ବାକେ ପଡ଼ଲା। ବେଲେ ଇହାଦେ କେନ ରହୁଛ? ଆମେ ତାକର୍ ଘରେ ଅଛୁ। ୱେଷ୍ଟ ବେଙ୍ଗଲ? ହଁ, ଶୁଣୁନ୍, ଶୁଣୁନ୍। ଦେଖ, ମୁଇଁ ଏତେ ବରଷ ତକ୍ ତ ଛୁଆମାନଙ୍କୁ ଛାଡିକରି ମୁଇଁ ଏବେ ଇଟା 3 ମାସ ସେନ ମୁଇଁ ଆସିକି ରହୁଛେଁ। ଦିଟା ଛୁଆମାନଙ୍କର୍ ଲାଗି ବୋଲିକି ଏତେ ଦିନ ତକ୍ ମୁଇଁ ଥିଲି ସେଟା କରସାଙ୍ଗେ, ବୁଝୁଛ ନା? ହଁ। ଇଟା ଛିଟକି ପିଟକି କଥା ନୁହେଁ, ସେ ବହୁତ ପୁରା ଟର୍ଚର ହେଇଥିଲା ପୁରା। ହଁ। ଶାରୀରିକ ଟର୍ଚର ପୁରା ବହୁତ ହେଇଥିଲା। ଶାରୀରିକ, ମାନସିକ, ଶାରୀରିକ ସବୁ ମୋର୍ ଶରୀର ଯାକେ ସବୁଆଡେ ମୋର ରକତ ଫାଟି ଉଠୁଥିଲା। ମାରଧର। ମାରଧର। ଆର୍ ମାନସିକ ହିସାବରେ ଦେଖ, ମୁଇଁ ତୁମର ସାଙ୍ଗେ ବି କଥା ପଦେ ଲାଗି ନା ପାରୁଛି, କଥା କେ ଧର। ହେଁ? ଓହୋ। ଏତ୍କି ଜଣେ ମଣିଷ ଯଦି ଖରାପ ହେଇଗଲା ବେଲେ, ସେଟାକେ ତ 2-4 ବରଷ ବିହା ହେଇକରି ତାକୁ ଛାଡି ନେବାର କଥା। ଛୁଆ ଯୋଡ଼େ ଅଛି, ଏଇଠି ଟିକେ ହେଇ ଆର୍ କାହିଁ ଟର୍ଚର କରି ପାରବା ଟିକେ। ଯେ ଶୁନ ତ, ଇହାଦେ ଲୋକଟା ଯଦି ଗୁଟେ ଭୁଆସନ୍ କି ମାଝିଟାକେ ଆନିଦେଲେ କେନ୍ତା ହେଇଥିତା? ମୁଇଁ ଆଜ୍ଞା, ମୋର୍ ଆର୍ କାଣା ଅଛେ କାଇଁ କହିପାରମି ମୁଇଁ ଜାଣା ହେଲେ? ମୋର୍ ତ ଅଧିକାର ଅନେ ନନି, ଘରର୍ ତ ପୁରାପୁରି ଅଧିକାର ଛିନିକି ମୁଇଁ ପଲେଇଛେଁ। ଛୁଆମାନଙ୍କୁ ନେଇକିରି ହେଲେ ଅଲଗା ରହିକିରି ତୁମେ ପ୍ରୋଗ୍ରାମ ପତର ନାଚି ଡେଗି ଶୁନୁନ୍, ତୁମେ ହେତିର୍ କଥା ବି ମୁଇଁ ତମକୁ କହୁଛେଁ, ମୁଇଁ ଶୁନୁନ୍। ଛୁଆମାନଙ୍କୁ ନେଇକିରି ଆରେ ବର୍ଷ ମୁଇଁ ମୋର୍ ମା ଘରେ ଥିଲି ମୁଇଁ। ଦୁହି ଛୁଆ ମୋର୍ ସାଙ୍ଗେ ଥିଲେ। ହଁ। ତ ମୁଇଁ କେବେ ଦେଖ, ଦୁହି ଛୁଆକେ ମୁଇଁ ସାଙ୍ଗେ ରଖିଥିଲି ବୋଲି ଆର୍ ମୁଇଁ କେବେ କୀର୍ତ୍ତନ କରି ନାଇଁ ଯେନ୍ ଯାଇଛେଁ ପବ୍ଲିକ ନ, ମୁଇଁ କେଭେ କାହାକୁ ଛାଡିକିରି ମୁଇଁ କୀର୍ତ୍ତନ କରି ନାଇଁ ଯାଏ, ଏକଲା ହିଁ ନାଇଁ ଯାଏ ମୁଇଁ। ହଁ। କାହାକୁ ଫୋନ କରେ, ତାପରେ କଲ୍ ରଖନ୍, ମୁଇଁ ଥୋଡ଼େ କଲ୍ ରଖେ କେଁ? ହଁ, ହଁ। ତାପରେ କଲ୍ ରଖନ୍, ତାପରେ ଫିର ଆସନ୍, ତାପରେ କୀର୍ତ୍ତନ କରି ଯାଏ। ସେ ତ ବୋଲୁଛନ୍ ପଇସା ପତର ସବୁ ତୁମେ ରଖୁଥିଲ ବୋଲି। ପଇସା ପତର ତ ଆଜ୍ଞା ସେ ଯେନ୍ ପଇସା ରଖୁଥିଲି ସେ ଆମର୍ ଘରକେ ଯେନ୍ ଆଡଭାନ୍ସ ନାଇଁ ଆସନ୍ କେଁ? ହଁ। ସେ ଆଡଭାନ୍ସ ଯେନ୍ 500 କି 1000 କି 2000 ଦେବେ, ଅତକା ତ ନାଇଁ ଦିଅନ୍ ସେ ଯେନ୍ ଆସନ୍ ଘରକେ। ହଁ। ସେତ୍କି ରଖୁଥିଲି, ସେଟା ତ ଘର ଖର୍ଚ୍ଚା ହଉଥିଲା। ହୁଁ, ହୁଁ। ଆଉ ଯେନ୍ ବାକି ଯେନ୍ ସେ ଆକାଉଣ୍ଟ ରେ ଯେନ୍ ପକେଇ ନିଅ, ସେ ପଇସାଟା କେନ୍ ଯାଉଥିଲା ଆଜ୍ଞା କହୁନ୍ ତ? ମୋର୍ ତ ଆକାଉଣ୍ଟ ନେ ଥି, ପକଉଥି। ଯେ ତାର୍ ଗଡରେଜ କେ ନାଇଁ ଛି ଦେଉଥାଇ ବୋଲୁଥିଲେ ଯେ। ଆଜ୍ଞା, ତୁମେ ଏଟା କେନ୍ତିକି ବିଶ୍ୱାସ କରବ ଆଜ୍ଞା, କହୁନ୍? ଶୁଣୁନ୍ ତ ଆଜ୍ଞା। ଯେନ୍ଟା ହେଇଯାଇଛେ, ଆର୍ ବଦଲେ ନାଇଁ ହୁଏ। ବୋଲେ ବର୍ତ୍ତମାନ ତ ମୋର୍ ଫାଇନାଲି ବିଶ୍ୱାସ ହେ। ବୋଲେ ଯଦି ଆପଣ ମାନଙ୍କର ସଂକ୍ରର ସପୋର୍ଟ ହେବା, ଆମର ଦର୍ଶକ ମାନଙ୍କର ସଂକ୍ରର ସପୋର୍ଟ ହେବା ବୋଲେ ମୁଇଁ କିଛି କିଛି ଆଗକେ ଯାଇ ପାରମି ବୋଲିକି ଭାବୁଛେଁ। ଓହୋ। ଦେଖୁନ୍। ହଁ। ଭୁଲ ତ କରି ସାରିଲିନ ମୁଇଁ। ଯଦି ଆପଣ ମାନେ ଯଦି ଅନୁରୋଧ କରୁଛେଁ, ଆପଣ ମାନେ ଯଦି ସପୋର୍ଟ କରବେ, ସମଗ୍ର ଦର୍ଶକ ମାନଙ୍କର ସପୋର୍ଟ କରବେ ବୋଇଲେ ମୁଇଁ ଆଗକେ ଯିମି ବୋଲି ଭାବୁଛେଁ, ସେଟା କାଣା ହେବା ଆଜ୍ଞା? ହଁ। ବୋଇଲେ ଦର୍ଶକ ମାନେ ତ ଯେନ୍ ଭୁଲଟା ହେଇଯାଇଛେ ଦେଖିଛନ୍। ହଁ। ଦର୍ଶକ ମାନଙ୍କର ଆଜ୍ଞା, ଆମର ତାକର ଗାଲି ବି ଆମର ଲେଖେ ତାଲି ବାଗିଟେ। ଦେଖ ତ କେଡ଼େ ସୁନ୍ଦର, କେତେ ଉଲେନ୍ ଫୁଲେନ୍ ଦେଖିକିରି ଫଲ୍ ଫଲ୍ ଉସ୍ତାର ନାଇଁ ହଉଥାଇ। ଇହାଦେ ନାମସିଜନ, ଇହାଦେ ତୁମର ପ୍ରୋଗ୍ରାମ। ଆଜ୍ଞା ଦେଖୁନ୍, ପରିସ୍ଥିତି ଗୁଟେ ଏନ୍ତା ଜିନିଷଟେ ଯେ ଇଟା ହେବା ବୋଲି କିଏ ଆଗକେ ନାଇଁ ଭାବିଥାନ୍। ବୁଝିଲେ? ଏତେ ସାଙ୍ଘାତିକ ହେଇଗଲା ପରିସ୍ଥିତି। ହଁ। ତ ଏତେ ବରଷ ତକ୍ ମୁଇଁ ସହି ପାରିଲି, ଆଉ ଇହାଦେ ନାଇଁ ସହିଥିତି ଆଜ୍ଞା। ହଁ। ଝନେ ମାର୍ ସହି ପାରସି, ହେଲେ କେନେ ସେ ଏନ୍ତା ବଦନାମ ସହି ନାଇଁ ପାରେ। ଯେନ୍ଟା କି ବଦନାମଟା ପୁରାପୁରି ତାର୍ ମାନେ ମରବାର୍ ତକ୍ ଥିସି ସେଟା। ବେଲେ ଯେନ୍ଟା ମୁଇଁ କରିଛେଁ ସେଟା ବି ଗୁଟେ ବଦନାମଟେ ଶୁନୁନ୍। ପୁରା ବଦନାମ ହେ। ମୁଇଁ ଯଦି ଏକଲା ଯଦି କେନ୍ ଠାନେ ଯଦି ରହିଥିତି ବେଲେ, ଛୁଆ ଦୁଇଟାକେ ରଖିକିରି, ସେନ ବି ତ ମୁଇଁ ଶାନ୍ତିରେ ରହି ନାଇଁ ପାରଥିତି, ଛୁଆମାନଙ୍କର ଭବିଷ୍ୟତ ଅନ୍ଧାର ହେଇଯିତା। ତାକର୍ ସାଙ୍ଗେ ଯେନ୍ ଝଗଡ଼ା କରିକିରି ଆମେ ଯେନ୍ ପଲେଇ ଯାଏ ମୁଇଁ ମୋର୍ ମା ଘରକେ, ମୁଇଁ କେନ୍ସି ଠାନ୍କେ ବି ମୁଇଁ ଏକଲା କୀର୍ତ୍ତନ କରି ନାଇଁ ଯାଏ ଆଜ୍ଞା। ଯେ ତାକର୍ ମନ ଭିତର୍ କେ କାଏଁ ହେଲେ ଡାଉଟ୍ ଟେ ଆଏଲା? ସାଙ୍ଗେ ଧରିକରି ହିଁ ଯାଇଛେଁ ମୁଇଁ। ଡାଉଟ୍ ଟା କେନୁ ଆଏଲା? ଡାଉଟ୍ ର ବେଲେ କି ନି, ଇଟା ଆମର୍ 6 ମାସ୍ ହଉଛେ କେନ ଡାଉଟ୍ ଟା ବାହାରି ଯାଇଛେ ଆଜ୍ଞା। ଯେ ମୁଇଁ ଏତେ ବରଷ ତକ୍ ଖଟିଥିଲି, ସେ ଡାଉଟ୍ କେନ୍ତି ଥିଲା ଯେ ଏତ୍କି ଝଗଡ଼ା ବାହାରିଥିଲା ହେତ୍କି ଦିନ ତ? ସେଥିର୍ ତ କିଛି କାରଣ ନଥି। ଇହାଦେ ବର୍ତ୍ତମାନ କେନ ମୁଇଁ ଏଡ଼ିଟେ ଭୁଲ କରିନେଇଛେଁ ମୁଇଁ। ସେଥି ବେଲକେ ଝଗଡ଼ା ମୂଲରୁ ଏ, ଯେନ୍ ଦିନ ଖୋଲଲା ମାତ୍ରକେ ସେ ଦିନ ମୂଲରୁ ଏ ଝଗଡ଼ାଟା। ଯେ ତୁମେ ଡିଭୋର୍ସ ଟେ ନେଇକରି ଅଲଗା ରହିକରି ଛୁଆକୁ ଦେଖିକରି ହେଲେ କୀର୍ତ୍ତନ ଟା ଆଗକେ ବଢେଇଥିତ। ସେଟା ବି ମୁଇଁ ଭାବୁଥିଲି, ଡିଭୋର୍ସ ନେବାର୍ ଲାଗି ବି ଭାବୁଥିଲି ମୁଇଁ। ଯଦି ତାକର୍ ଏତ୍କି ଅବିଶ୍ୱାସ ଥିଲା, ଖରାପ ଏତ୍କି ଥିଲି, ଯେନ୍ ମତେ ଯେନ୍ ବଦନାମ ନି ଦେଇଛନ୍ କେଁ? ଶାରୀରିକ ସମ୍ପର୍କ ଲାଗି ବୋଲି ଘର ଛାଡିଛେ, ଆଉ ଇ ଚରିତ୍ରହୀନ ଏ, ଏନ୍ତା କରିଥିଲା, ସେନ୍ତା କରିଥିଲା ବୋଲି ଛଡା ଯାଇଛେ ସେଟା। ମୁଇଁ ଦର୍ଶକ ମାନେ ଏତ୍କି ଗାଲି ଦେଇଛନ୍ ଯେ ବି ମୁଇଁ କାହାକେ କିଛି ନାଇଁ କହି। କାଁ କରିକି ସେମାନେ ହଁ, ଭୁଲ ହେଲେ ତ ଗାଲି ଦେବେ ନାଇଁ। ତାକର୍ ମନ ଭିତରେ ମୋର୍ କିଛି କିଛି ତାକର୍ ଭଲ ପାଇବାର ଥିଲା। ସ୍ନେହ ମମତା ଥିଲା ବୋଲିକିରି ମୁଇଁ ଛାଡିକିରି ଇହାଦେ ଆଇଲି, ତାମାନେ କହି ପାରୁଛନ୍, ଗାଲି ଦେଇ ପାରୁଛନ୍ ସେଟା। ହଁ, ହଁ। ଭାବ ହିସାବେ ଗାଲି ଦେଇ ପାରୁଛନ୍। ହଁ। ଯେନ୍ ମୋର୍ ସ୍ୱାମୀ ଯେନ୍ ଥିଲେ, ସେମାନେ ମତେ ଏତ୍କି ଦୂରକେ ନାଇଁ କରବାର୍ ଥିଲା। କାହିଁକି ଏତ୍କି ଯଦି ଖରାପ ଥିଲି ବେଲେ ତ ମତେ କେଭୁ ଡିଭୋର୍ସ ଦେଇ ଦେବାର କଥା ତାପରେ ନିଜେ। ହଁ। କି ମୋର୍ ମା ଘରକେ ନେଇକିରି ଛାଡି ଆସବାର କଥା। ଯେ ଇହାଦେ ଛୁଆକର କଥା ସୋର୍ ନାଇଁ ପଡବାର୍? ସୋର୍ ଆଜ୍ଞା ନାଇଁ ହେବା ଆଜ୍ଞା, ନିଜର ଛୁଆ ଆମେ ଜନମ କଲା ମାତ୍ରକେ ସୋର୍ ତ ହେବା ଆଜ୍ଞା। ତାକର ମୁହଁ ଦେଖିଲେ ଗୁଲଗୁଲା ଲାଗି ଯାଉଛେ। ସେଥିର୍ ଲାଗି ବୋଲି ତ ମୁଇଁ ଯାଇକରି ତାହାକୁ କିଛି କିଛି ସହଯୋଗ କରମି ବୋଲି ଯେ। ଆଜ୍ଞା, ତମକୁ ରିକ୍ୱେଷ୍ଟ କରୁଛେଁ ମୁଇଁ। ଯଦି ଆପଣ ମାନେ ସମସ୍ତେ ଯଦି ମୋର୍ ଛୁଆକେ ଯଦି ସାହାଯ୍ୟ କରି ପାରୁଛନ୍ ବେଲେ, ତୁମେ ନିଜେ ଘରକେ ଯାଇକରି ଛୁଆମାନଙ୍କୁ କିଛି କିଛି ଦେଇପାର। ହଁ। ତାକର କିଛି ଖାଦ୍ୟ ହେଲା, ହଁ, ହଁ, ହଁ। ତାକର ହେଲେ ପୋଷଣ ଯାଣା ବି ହଉ କିଛି ନିଜେ ଦେଇପାରୁନ୍। ତୁମେ ଯେନ୍ ତାକର ଆକାଉଣ୍ଟ ରେ ପକେଇନେମୁ ବୋଲଛନ୍, ସେଟା ବହୁତ ବଡ ଭୁଲ ହେ ଆଜ୍ଞା। ଶୁନ ତ, ମୁଇଁ ତାକର ଆକାଉଣ୍ଟ ରେ ନାଇଁ, ଛୁଆକର ଲାଗି ମୁଇଁ କରମି ବୋଲଛେଁ। ଛୁଆମାନଙ୍କର, ଶୁନୁନ୍ ଆଜ୍ଞା, ମୁଇଁ ତମକୁ, ମୁଇଁ କମେଣ୍ଟ ମାନେ ବି ପଢିଛେଁ, ମୁଇଁ ଯେନ୍ ଛୁଆମାନଙ୍କର ଆକାଉଣ୍ଟ ରେ ପକେଇନେମୁ ନି ବୋଲୁଛନ୍। ହଁ। ମୁଇଁ ଯାହା ଯାହା କିଛି ମାନେ ପଇସା କରିଥିଲି ମୁଇଁ। ହଁ। ସେ ଯେନ୍ ଆମର ଆଡଭାନ୍ସ ଟା ଯେନ୍ ପଇସା ପଡେ, ହଁ। ସେ ଆଡଭାନ୍ସ ର ପଇସା ମୁଇଁ ତ ସେନକେ କାଢି ନି ଯାଇପାରେ ମୁଇଁ। କେତେବେଲେ ପଡେ କେନ ଆଡଭାନ୍ସ ରଖନ୍, ସେଟା ମୁଇଁ କିଛି ନି ଜାନି। ଯେନ୍ ଘରକେ ଯେନ୍ ଆସନ୍ ସେ ପଇସା ରଖେ 1000 କି 1500 ଥନ୍, ସେଟା ଛାଡ, ସେ ଘର ଖର୍ଚ୍ଚା ଚଲିଯାଏ। ହଁ, ହଁ। ମୋର ଯେନ୍ ପୁରସ୍କାର ଫରକ ଯେନ୍ ମୁଇଁ ରଖେଁ, ସେ ପଇସା ହିଁ ସବୁ କିଛି ହେ। ମୋର୍ ଧୁତି ପଟା ଥାନୁ କି ମୋର୍ ଛୁଆମାନଙ୍କର କେନ୍ ଭରଣ ପୋଷଣ ସବୁ କିଛି। ମୁଇଁ ଗଲା ବର୍ଷ ମୁଇଁ କାର ଗୁଟେ ବି ଘିନିଥିଲି। କାର? କାର ଗୁଟେ ଘିନିଥିଲି, ହଁ, କାର ଗୁଟେ ଘିନିଥିଲି। ଘିନା ହେଇଥିଲା? କାର ଗୁଟେ ଘିନିଥିଲୁ ଆଜ୍ଞା, ଜାନା ଆନା କରବାର୍ ଲାଗି। ବେଲକି ଜାନେ ମଝିରେ ଝଗଡା ବାହାରଲା, ମୋ ମା ଘରେ ଜାନିଥିଲି, ସେ କାର୍ ଗୁଟକ ବିକି ନେଇଥିଲେ ନ, ଆସଲା ବେଲକି। ବିକି ନେଲେ? ବିକି ନେଲେ ତାପରେ। ଆଉ ଯେନ୍ ନିଜେ ଜାନ୍ ଗାଡି ବାଇକ୍ ନେ ବସୁଛନ୍। ହେ ବାଇକ୍ ବୋଲେ ମୋର ପୁରସ୍କାର ପଇସା ହିଁ ହେ। ଏ, ଶୁନ ତ, ତୋର ଆର୍ ମୋର କାଁ କର୍ମା ଏନ? ନୁହେଁ, ସେ ତାକରଟା ସବୁ କିଛି ଏ, ବିକଲେ ଯେ ମୁଇଁ କାଣା ଝଗଡା କଲି? ତୁଇ କରେ ସବୁ। ସବୁ ତ ତାକର ଏ ନି। ହଁ। ମୋର ଯେନ୍ ଆକାଉଣ୍ଟ ରେ ପଇସା ଯେନ୍ ପକା ଯାଉଥିଲା, ସେ ମୋର ଆକାଉଣ୍ଟ ପାସ୍ ବହି ବି ଆଜ୍ଞା ମୁଇଁ ନାଇଁ ଆନି। ତାକର ପାଖେ ହିଁ ପାସ୍ ବହି ଅଛେ। ଯଦି ଏତ୍କି କିଛି ଲୋଭ ଥିତା। ନାଇଁ, ନାଇଁ, ମୁଇଁ ଛୁଆକର ଲାଗି, ମୁଇଁ ପହଲା ଦିନୁ ମୁଇଁ ହିଁ ସେ ବ୍ୟକ୍ତି ଯେ କି ବାକି ଚ୍ୟାନେଲ ମାନେ ତାକର ଛୁଆକର ମୁହଁ କେ ଦେଖାଲେ ବେଲିକେ ମୁଇଁ ମନା କରିଦେଲି, ଇଟା ନାଇଁ ଦେଖରେ। ବହୁତ ଖୁସ ଲାଗଲା ଆଜ୍ଞା, ବହୁତ ବହୁତ ଖୁସ ଲାଗଲା। ଆପଣଙ୍କର କିଛି କିଛି କଥା ମାନେ ମତେ ବହୁତ ଭଲ ଲାଗୁଛେ। ଶିକ୍ଷା ଦେଇ ପାରୁଛନ୍ତି। ହଁ। ଶୁଣୁନ୍, ଏ ଯେ ଆମର ଯେନ୍ ବଡ଼ଖା ଛୁଆ ନାଁରେ ଆକାଉଣ୍ଟ ଖୋଲା ହେଇଥିଲା, ହଁ। ସେ ପଇସା ତ ଯାହାର ନାଁରେ ଆକାଉଣ୍ଟ ଖୋଲିଥିଲେ ସେ ନିଜେ ନାଇଁ ଗଲେ ସେ ପଇସା କାଢି ନାଇଁ ପାରେନି। ଯେ ପଡବା ତ ସେଠି, ସେ ଯିବା ଯେତେବେଲେ ହଉ। ଶୁଣୁନ୍ ନା, ଆପଣ କହୁଛେଁ ଶୁଣୁନ୍ ସେଟା। ହଁ। ସେ ଯଦି ନିନି, ଯଦି ଦି ଲୋକର ବାପ ଝିର ଜଏଣ୍ଟ ରେ ଖୋଲା ହେଇଥିଲା ସେଟା, ତ ସେମାନେ ନାଇଁ ଗଲେ ତ କାଢି ନାଇଁ ବନେ ସେଟା। କାଢି ବନବା କେଁ କହୁନ୍ ତ? ବେଲେ ସେଟା ଯାହା ଯେନ୍ ମୁଇଁ ମୋର୍ ଆକାଉଣ୍ଟ ରେ ଯେନ୍ ପକଉଥିଲି, ସେ ପଇସା ତ ମୁଇଁ ନିଜେ ତାକର୍ ସାଙ୍ଗେ ଗଲେ କରି ପାରୁଥିଲି, ବେଲେ ସେଟା ଭରି ନାଇଁ ପାରଲି ମୁଇଁ। ହଁ। କାଏଁକରି ସେ ପଇସା କେନ୍ତା କେନ୍ତା କରି ସେଟା ମାନେ ଇଟା କରିନିଅନ୍, ଷ୍ଟେଟ୍ ବ୍ୟାଙ୍କ ରେ ଖୁଲା ହେଇଥିଲା। ଓହୋ। ତ ମୁଇଁ ଭାବଲି କି ମୋର୍ ବଡ ଛୁଆର୍ ନାଁ ଥି ଆକାଉଣ୍ଟ ଟିକେ ଖୁଲିକରି ପଇସା ଭରଲେ ବଚେ, ବରଂ ତାକର୍ ଭବିଷ୍ୟତ କାଁ କିଛି କାମ୍ ଦେବା ବୋଇଲି। ତ ବଡ ଛୁଆର୍ ନାଁରେ ମୁଇଁ ଆକାଉଣ୍ଟ ମାନେ ପକାଥିଲି, ପଇସା ପକାଥିଲି ବୋଲି ମୁଇଁ। ତ ଆଜ୍ଞା ଦେଖୁନ୍, ସେ ପଇସାଟା ସେମାନେ କାଢିକରି ଆନି ଆଇଲେ ନ ସେ ଛୁଆକେ ଧରିକରି। କେତେ ସେଠି ଥିଲା ଯେ? କେତେ ଥିଲା, ଯେତେ ବି ଥିଲା, 30-40 ହଜାର ଟଙ୍କା ଯେତେ ବି ଥିଲା, ସେ ପଇସାଟା ଥିଲେ ହାତେ ତାକର୍ ଭବିଷ୍ୟତ ଥି କାମ୍ ଦେତା। କି ସେ ପଇସା ବିହା ବରପନ ଅନେକ କଥା ଅଛେ, ପଢା ଶୁନା। ତାପରେ ଯଦି କିଛି କିଛି କମେଇ ପାରତେ ବୋଇଲେ ସେ ପଇସା କି ତାପରେ ନିଜେ ନିଜେ ଦେଇକରି ହେଲେ ବି ଇଟା ଟିକେ ମତେ ମାନେ, ଆମେ ତୁମର କିଏ କହ ତ, ଆମେ କିଏ ତୁମର? ଆମେ କେହି ନୁହେଁ ସେ। ଭାବଲେ ସବୁ କିଛି ଦର୍ଶକ ମାନେ ଆର୍ ନାଇଁ, ଶୁନ, ନାଇଁ, ନାଇଁ, ଗୁଟେ ପରିବାର ହିସାବେ ଭାଇ ଦଦା ମାନେ ମାରଧର ହେଇଯାଉଛନ୍। ହଁ। ମା ବୁଆ ପର୍ କରି ନଉଛନ୍ ବେଲେ ଆମେ ଯେନ୍ ଏତ୍କି ଘିଚି ଟାନି ହଉଛୁଁ, ନିଜକେ ଖରାପ ଲାଗୁଛେ। ହଁ। ଇ ସବୁ ତାର୍ ମାନେ ଛୁଆକୁ ଦେଖଲା ବେଲକେ, ସେ ପରିସ୍ଥିତି ସବୁ ଦେଖଲା ବେଲକେ ଦର୍ଶକ ମାନେ ମତେ ବି ତୁଇ କାଁ କରି ଏତ୍କି ପକେଇ ହଉଛୁ ବୋଲୁଛନ୍, କିନ୍ତୁ ମୁଇଁ ଯେହେତୁ କୋଶଲ ମାଏଟ୍ ଲାଗି ଆମେ ଲଢୁଛୁଁ ସବୁ କଳାକାର ଆମର। ଆର୍ ସେଥିର୍ଲାଗି ବୋଲି ତୁମେ ଯେହେତୁ ଯେନ୍ ଲେବୁଲ ର କଳାକାର ଥିଲ, ଯେତେ ଟଙ୍କା କମେଇ କରି ଉଲାନ ପୁଲାନ ହେଇକରି ଯେନ୍ ନାଁ ଟେ କମେଇଥିଲ ନ କିନି, ପୁରା ପାନିର୍ ଫଟକା ବାଗିର୍ ଫାଟିଗଲା। ଫାଟିଗଲା, କାଁ କର୍ମା ଆଜ୍ଞା କହୁନ୍? ତମକୁ ହେଲେ ନାଇଁ ଖରାପ ଲାଗୁଥିବା ସେ ଆଘର୍ ଦିନ ଆର୍ ଇହାଦେର୍ ଦିନ? ବହୁତ ଖରାପ ଲାଗୁଛି। ନାମ ସିଜନ ଇଟା ଇହାଦେ ଗଜ ଗଜ ହଉଥିବା, ପ୍ରୋଗ୍ରାମ ଘରକେ ଆସବାର ଉସ୍ତାର ନାଇଁ। ବାହାରଟା ବାହାରେ। ଆଜ୍ଞା, ଆମେ ତ ଫିରବାର୍ କେ ଚାହୁଁଛୁଁ। ଓଡ଼ିଶା କେ। ଦେଖୁନ୍, ଆମର୍ ତ ଯାହା କିଛି ହେବାର୍ ଥିଲା ସେଟା ତ ସବୁ ତ ହେଇସାରିଛେ, ସେ ନିଜର୍ ମନେ କିଛି ନାଇଁ ହୁଏ, କାଣା ହେବାର୍ କିଛି ହେସି ଆଗକେ ସେଟା ମହାପ୍ରଭୁ ଭଗବାନଙ୍କର ଉପରେ ସବୁ ନିର୍ଭର। ଯଦି ସବୁ ଦର୍ଶକ ମାନେ ଯଦି କିଛି କିଛି ଯଦି ଆମକୁ ସାହାଯ୍ୟ କରତେ, କୋଶଲ ମାଟି କେ ଯଦି ଏ ଆମର୍ ଅଛନ୍ ୟୁଟ୍ୟୁବର ସମସ୍ତେ, ୟୁଟ୍ୟୁବର ମାନେ ହେଲା କି ଦର୍ଶକ ମାନେ ହେଲା, ସମସ୍ତେ ଯଦି ସାହାଯ୍ୟ କରି ପାରତେ ବେଲେ, ହଁ, ଆମେ ଆଗକେ ଯିବାର୍ କେ ଚେଷ୍ଟା କରତୁ। ହଁ, ଠିକ୍ ଅଛେ, ଦର୍ଶକ ମାନଙ୍କର ଉପରେ ପ୍ରଶ୍ନଟେ ଛାଡ଼ମା। ଦେଖୁନ୍, ଇନ ଆମର୍ ସମ୍ବଲପୁରୀ ମାଟିର୍ କଳାକାର ଆପଣ ସବୁ କିଛି ବୁଝି ପାରୁଛନ୍ ବୋଲି କହୁଛନ୍। ଆମର୍ ଯେନ୍ ସମ୍ବଲପୁର, ଆମର୍ ଓଡ଼ିଶାର ଯେତ୍କି ଆମର୍ କଳାକାର ମାନେ ଅଛନ୍, ଯେତ୍କି ଦର୍ଶକ ମାନେ ଅଛନ୍, ଯେତ୍କି ମୋର୍ ୟୁଟ୍ୟୁବର ଭାଇ ମାନେ ଅଛନ୍, ସମସ୍ତଙ୍କୁ ମୋର୍ ଅନୁରୋଧ ଏ, ସେମାନଙ୍କର ଯଦି ହାତ୍ ନାଇଁ ହେଲେ ଆମେ କେଭେ ବି ଆଗକେ ଯାଇ ନାଇଁ ପାରି। ଇଟା ମୁଇଁ, ଇଟା ଛାଡ଼ଲା ପରେ ମୁଇଁ ବି ଜାନୁଛେଁ ଯେ ମୁଇଁ ବି ହୁଡ଼ା ଖାଇମି। ଫେର୍ ବି ତୁମେ ଯେହେତୁ ଗୁଟେ ରିକ୍ୱେଷ୍ଟ କଲ, ଫେର୍ ବି ମୁଇଁ ଛାଡ଼ମି। ଆରୁ ଦର୍ଶକ ମାନେ, ଆମେ ତ ବି ଏକଲା ବ୍ୟକ୍ତି ବିଶେଷ ନୁହେଁ ଯେ ଆମେ ସମାଜରେ, ସୋସାଇଟିରେ ରହୁଛୁଁ। ବୋଇଲେ ଲୁକେ କେତେ ଗ୍ରହଣ କରବେ ଯେ ଜାନମା। କେତେ ଦେଖୁନ୍ ତା ପରିସ୍ଥିତି ହେସି, କଳାକାର ସବୁ ବଦନାମ ବି ହେସି ଆରୁ କଳାକାର ନାଁ ବି କମାସି। ନାମ ଆଉ ବଦନାମ ଦୁଇଟା ମିଶଲେ କି ସେ କଳାକାର ଆଗକେ ଯାଇ ପାରସି। ହଁ। ତ କେତେ କେତେ ଲୋକ ଅଛନ୍ ଗାଲି ବି ଦେବେ। ତ ସେ ଗାଲି କେ ନିଜେ ସହବାର କେ ବି ପଡ଼େ। ଏତେ ଦିନ ତ ହେଲାନ ତ ଶୁନୁଛୁ, ସବୁ ଗାଲି ବି ଶୁନୁଛୁ। ହଁ, ହଁ। କେତେଟା ଭଲ୍ କଥା ବି ଶୁନୁଛୁଁ, ତ କେତେଟା ଖରାପ କଥା ବି ଶୁନୁଛୁଁ। ବେଲେ ଯଦି ସେ ଛାତିକେ ପଥର ଯଦି ନାଇଁ କର୍ମା, ସେ ଜିନିଷଟା ଯଦି ନିଜେ ନାଇଁ ସହେମା ତ କେଭେ ଆଗକେ ବି ଯାଇ ନାଇଁ ପାରୁ ଆମେ। ହେଁ? ଯାଇ ପାର୍ମା କି କହୁନ୍ ତ? ହେଲା କି? ସମସ୍ତଙ୍କର ସହାୟତା ଯଦି ଲୋକର ପ୍ରତି ନାଇଁ ହେବା, ଗାଲି ବି ଦଉନ୍, ଗାଲି ବି ମୁଇଁ ସହେବାର୍ କେ ବାଧ୍ୟ ମୁଇଁ। ତାକର ଗାଲି ବି ମୋର୍ ଲେଖେ ତାଲିମ ଆଏ ହେଟା। ଆରେ କଇ ସୂତ୍ରରେ ଗୁନ୍ଥା ହୋଇଅଛି ଅସଂଖ୍ୟ ମାଳା କି ଜାଣ। କଇ ସୂତ୍ରରେ ଗୁନ୍ଥା ହୋଇଅଛି ଅସଂଖ୍ୟ ମାଳା କି ଜାଣ। କଇ ସୂତ୍ରରେ ଗୁନ୍ଥା ହୋଇଅଛି ଅସଂଖ୍ୟ ମାଳା କି ଜାଣ। ପରମ ସୂତ୍ରରେ ଗୁନ୍ଥି ରହିଅଛି। ପରମ ସୂତ୍ରରେ ଗୁନ୍ଥି ରହିଅଛି। ଏ କି ତୁମ ନ ଜାଣେ ଶୁଣ ରେ ମନ। ଜୀବ ଯେତେବେଳେ ମାତା ଗର୍ଭରେ ଥାଏ, ସେ ଜଟାହସ୍ତ ଥାଏ। ଆଚ୍ଛା। ହେ ପ୍ରଭୁ, ହଁ। ଯେତେବେଳେ ମୁଁ ଏ ମର୍ତ୍ତ୍ୟମଣ୍ଡଳରେ ଜନ୍ମ ନେବି, ତୋ ନାମ ଗାଉଥିବି, ଏଇଟା ହଉଛି ମୋର ତ୍ରିବାର ସତ୍ୟ। ବାସ୍, ବାସ୍। କିନ୍ତୁ ଜୀବ ଯେତେବେଳେ ଧରାପୃଷ୍ଠରେ ଜନ୍ମ ନିଏ, ଆଚ୍ଛା। ସେ ମାୟା ଜଞ୍ଜାଳରେ ପଡ଼ିକି, ବାସ୍, ବାସ୍। ସେ ହରି ନାମ ସଂକୀର୍ତ୍ତନକୁ ଭୁଲି ଯାଇଥାଏ। ଆଚ୍ଛା, ଆଚ୍ଛା। କିନ୍ତୁ ଜୀବ ମାତା ଗର୍ଭରେ ରହିକି, ଆଚ୍ଛା। ଯେଉଁ ନାମ ଗାୟନ କରୁଥାଏ ବାବୁ, ବାସ୍। ସେଇଟା ହଉଛି ଜୀବର ଶ୍ରେଷ୍ଠ ଭଜନ। ଆରେ ମାତା ଗର୍ଭେ ରହି ଭଜୁଥିଲୁ ଯାହା, ସେହି ତ ଶ୍ରେଷ୍ଠ ଭଜନ। ମାତା ଗର୍ଭେ ରହି ଭଜୁଥିଲୁ ଯାହା, ସେହି ତ ଶ୍ରେଷ୍ଠ ଭଜନ। ମାତା ଗର୍ଭେ ରହି ଭଜୁଥିଲୁ ଯାହା, ସେହି ତ ଶ୍ରେଷ୍ଠ